ବିକାଶ ଆଏଜ୍ କାଲିଆ ଡିଜିଟାଲ ପିଲା। FBରେ କେତିନି କେତେ ଫ୍ରେଣ୍ଡ, ଇନଷ୍ଟାଗ୍ରାମରେ କେତିନି କେତେ ଫଲୋଅର୍ସ। ରିଲ୍ସ ହଉ କି ସର୍ଟ ଭିଡିଓ ହଉ, ଅପଲୋଡ କରୁନ୍ ସାର୍ ନାଇଁ କେଁ ବହୁତ ବହୁତ ଭାଇରାଲ ହେସି। ଇତାର ଭାବନାଟା like, comment, share, subscribe, viewers ବଢ଼ାବାର, ଫଲୋଅର୍ସ ବଢ଼ାବାର। ଅହରହ 24 ଘଣ୍ଟା ମୋବାଇଲ ଥି ତାର ଦିନ କାଲ। ଏନ୍ତା କଲେ ଲେଟ୍‌ରେ ତ ଶୁଇବା ଆର୍ ଲେଟ୍‌ରେ ତ ଉଠବା। ଆର୍ ଗୁଟେ ଜରୁରୀ କଥା, ସପ୍ତାହରେ ବୋଧେ ଦିନେ ଗାଧୁଥିବା। ତାର୍ ଦିହେଁ ଆର୍ ତାର୍ ପେଣ୍ଟ ସାର୍ଟ ଥି ଡିଓ ପରଫ୍ୟୁମ୍ ମାଖି ମାଖି କରି ଅହରହ ମଗମଗେ ଦଉଥିବା। ଅଟ୍ ଅଲସୁଆଟା, ମୋବାଇଲକେ ଛାଡ଼ିଦେଲେ ଅଲଗା କିଛି ତାହାକେ ଜନା ନାଇଁ। ହେଥିର୍ ଲାଗି ତ ବାପା ତାହାକେ କହେସନ୍, "ହଏ ବୋ ଏ ପିଲା, ଘରର୍ ଗୁଟେ ବୋଲି ପିଲା ବୋଲିକରି ନାଇଁ କେଁ ଆମକୁ ପୁରା ବିତବିତା କରିଦେଲୁନ ବୋ, ପୁରା ସାଧି ଦେଲୁନ।" ଯାହା ଟିକେ ହେଲେ କହେବ ଯେ ତାର୍ ମା ଆସିକରି ଫିକି ହେବା ଆର୍ ଛେକି ହେବା, ତୋତେ କିଛି କହି ନାଇଁ ହୁଏ। ଏତ୍କି ବେଲକେ ତାର୍ ମା ଆଉଥିସନ୍ ଆର୍ ଫେର୍ କହେସନ୍, "ହଏ ହୋ, ତମେ ଏତେ କାଁ ହେଲା ଯେ ରିସ୍ମି ହେସ? ତାର୍ ଦିନ ଆଏଲେ ସୁଧରି ଯିବା ଯେ।" ଦିନେ କାଁ ହେଇଛେ, ବିକାଶ ଗୁଟେ ବ୍ରିଜ୍ ଉପରେ ଭିଡିଓ ବନଉଥିଲା। ଭୁଲ ବଶତଃ ମୋବାଇଲଟା ବ୍ରିଜ୍ ତଲେ ପଡ଼ିଯାଏସି। ଆଉ କାଣା କରବା, ମୋବାଇଲ ପଡ଼ଲା ଭାବିକରି ବହୁତ ଦୁଃଖ ମନା ହେସି, କନ୍ଦକନ୍ଦିଆ ହେଇକରି ଘରକେ ଫିରସି। ବାପା ଯେତେବେଲେ ଜାନସନ୍, ମନେ ମନେ ଖୁସ୍ ହେଇଯାଏସନ୍, ଯା ହଉ ମୋବାଇଲଟା ପଡ଼ିଗଲା ବୋଲିକରି। ଆର୍ ବିକାଶକେ ବୁଝାସନ୍, "ହଏ ବୋ, ମୋବାଇଲ ଜାଗାରେ ଯଦି ତୁଇ ପଡ଼ିଥିତୁ କେନ୍ତା ହେଇଥିତା? ଇ ସବୁ ଧନ୍ଦା ତୁଇ ଛାଡ଼ ବୋଇଲେ ତ ନାଇଁ ମାନୁ। ପାଠ୍ ଶାଠରେ ଧ୍ୟାନ ଦେ, ଭଲ୍ ଜିନିଷରେ ଧ୍ୟାନ ଦେ। ଅହରହ 24 ଘଣ୍ଟା ମୋବାଇଲ, ଇଆଡ଼େ ସିଆଡ଼େ, ସିଆଡ଼େ ଇଆଡ଼େ, ଭଲ୍ ଜିନିଷଟା ତ କିଛି କରବାର୍ ନାଇଁ।" ତାପରେ ବିକାଶର ମା ଆସିକରି ବିକାଶକେ ଖାଏବାର୍ ଲାଗି କହେସନ୍। ହେଲେ ବିକାଶ ମନା କରସି, "ଜବ୍ ତକ୍ ନୂଆ ମୋବାଇଲ ନାଇଁ ଆନିଦେବ, ଖାନା ପିନା ମୋର୍ ବନ୍ଦ।" ଗୁଟେ ବୋଲି ପିଲା, ମା ବା ତାକର୍ ତାକର୍ ଟୁପୁର୍ ଭୁସୁର୍ ହେଇକରି ଗୁଟେ କଥା ଚିନ୍ତା କରସନ୍। ବାପା ବିକାଶକେ କହେସନ୍, "ତତେ ନୂଆ ମୋବାଇଲ ଦରକାର ତ? ବେଲେ ଆମର୍ ଗୁଟେ କଥାକେ ମାନିକେ ପଡ଼ବା।" "କାଣା?" "ତତେ ଇ କାର୍ତ୍ତିକ ମାସରେ ଭୋର୍‌ରୁ ଗାଧବାର୍‌କେ ପଡ଼ବା ଇ 5 ଦିନ ବୋ। ଗାଧି ପାରବୁ? ବୁଡ଼୍ ପକେଇ ପାରବୁ ତ? ଫେର୍ ଲାଷ୍ଟ ଦିନେ ଆମେ ନାଇଁ କେଁ ଡଙ୍ଗା ଭସେଇ ଯିମା। ଆମର୍ ସାଙ୍ଗେ ଯିବୁ ତ? ଯଦି ଆମର୍ କଥା ମାନବୁ ତ ମୋବାଇଲଟେ ଦିଆ ହେବା, ନାଇଁ ହେଲେ ଥା।" ଅଗଧୁଆ ପିଲା ପୁରା ଅଲସୁଆଟା। ଇ କଥା ଶୁନିକରି ନାଇଁ କେଁ ତାର୍ ମୁଡ୍ ଆର୍ କାମ୍ ନାଇଁ ଦିଏ। ଶୁଇ ଗଲେ ବି ତାହାକେ ଝୁମ୍ବୁରା ନାଇଁ ଲାଗେ। କେତେ କଥା ଭାବୁଥିସି। ହଠାତ୍ ଉଲ୍ଟିଆ ବାପାଙ୍କୁ ଉଠାସି, "ବାପା, ଚାଲ ଗାଧି ଯିମା।" ବାପା ଆକାଭୂତ ହେଇଯାଏସନ୍, ମା ବି ଖୁସ୍ ହେଇଯାଏସନ୍। ତାର୍ ପରେ ଏନ୍ତା ଗାଧି ଗୁଧା କରି 4 ଦିନ ସରିଯାଏସି। ତାପରେ ସେ ଦିନର୍ ବେଲବୁଡ଼ାକେ ସବୁଆଡ଼େ ଭଜନ କୀର୍ତ୍ତନ ଥି ଗହ ଗହ ସହ ସହ ହଉଥିସି। ବିକାଶ ଆଉ ଗୁଟେ ଦିନ ସରିଗଲେ ମୋବାଇଲଟେ ମିଲବା ଭାବିକରି ନାଇଁ କହୁନ ଜହ ଉସତ ହେଇକରି ନାଇଁ କାଁ ଇ ସମୟରେ ଗୁଟେ ବଜାରନୁ ଡଙ୍ଗାଟେ ଘିନିକରି ଆନସି। ବାପା ଦେଖିକରି କହେସନ୍, "ଆରେ ବାବୁ, ଇଟାକେ ତ କମ୍ ସେ କମ୍ ତୋର୍ ଲାଇକ୍, କମେଣ୍ଟ, ସେୟାର ବାଲା ଭାବନାକେ ଛାଡ଼ି ଦେ। ଆମର୍ ପରମ୍ପରା, ଆମର୍ ସଂସ୍କୃତି ହିସାବେ ଆମେ କର୍ମା ବୋ। କଦେଲ ଗଛର୍ ଛାଲି ଥି ଡଙ୍ଗା ବନେଇକରି ଦୀପ୍ ଜଲେଇକରି ଡଙ୍ଗାକେ ଭସାମା। ଆମର୍ ପୂର୍ବ ପୁରୁଷମାନେ ଇ ଦିନମାନକୁ ଦେଶ ବିଦେଶକେ ଯାଇକରି ବଣିଜ ବେପାର କରିଥିଲେ ଆର୍ କେତେ ବଢ଼ିଆ ଭାବେ ଆସୁଥିଲେ ବୋ। ଆମର୍ ପୂର୍ବ ପୁରୁଷମାନେ ଇ ଦିନମାନକୁ ଦେଶ ବିଦେଶକେ ବାଣିଜ ବେପାର ଥି ଯାଉଥିଲେ ବୋ। ତାକୁ ମନେ ରଖବାର୍ ଲାଗି ଇ ପରମ୍ପରା ଏ। ଆର୍ ଏନ୍ତା ଯଦି ଜିନିଷ୍ ଆନବୁ ବେଲେ କେନ୍ତା ହେବା କହ ତ? ତୋତେ କାଣା ବୁଝାମି, ତୁଇ ତ ଆଜକାଲିଆ ପିଲା। ପୌରାଣିକ କଥା ଯଦି ବୁଝାମି ତ କେତେ ନି କେତେ କଥା ହେଇଯିବା।" କଦେଲ ଗଛର୍ ଛାଲି ଥି ଡଙ୍ଗା ବନା ହେସି ଆର୍ ଦୀପ୍ ଜଲେଇ କରି ନାଇଁ କେଁ ନଏଦ୍‌କେ ଯିବାର୍ ହେସି। ନଏଦ୍‌କେ ସବ୍ ଯାଏସନ୍ ଆର୍ ଡଙ୍ଗା ଭସାବାର୍ ଆଗରୁ ବିକାଶକେ ବୁଝାସନ୍ ଇଟା କହେବାର୍ ଲାଗି। ବିକାଶ ବି ସେଟା କହେସି, "ଆକାମା ବୋଇ ପାନ୍ ଗୁଆ ଥୁଇ, ପାନ୍ ଗୁଆ ତୋର୍, ପୁଇନ୍ ସବୁ ମୋର୍।" ବିକାଶ ଏନ୍ତା କହିକରି ଡଙ୍ଗାକେ ଉହ୍ଲେଇ ଦେସି। ବିକାଶର ବାପା ଇ ସବୁକେ ତାକର୍ ମୋବାଇଲ ଥି ସୁଟ୍ କରୁଥିସନ୍। ବିକାଶ ବାକି ଜହ ଉସତ୍। ଇ 5 ଦିନଟା ସୁରେ ଖୁରେ ପୁରା ସରିଗଲା ଭାବିକରି ଏବେ ମୋବାଇଲଟା ମିଲବା। ତାର୍ ବାପା ସେ କଥାକେ ରକ୍ଷା କରି କରି ବି ମୋବାଇଲ ବି ଦେସନ୍। ଆର୍ ଗୁଟେ କଥା କହେସନ୍, "ଦେଖ୍, ଯାହା ବି 5 ଦିନର ଭିଡିଓ ହେଇଛେ ନାଇଁ କେଁ, ତୁଇ ଇଟାକେ ବି ଅପଲୋଡ କରବୁ, ଦେଖବୁ, ବଢ଼ିଆ ହେବା।" ବିକାଶ ଇଟା କାଣା ଗୁଟେ ଭାବିକରି ନାଇଁ ଅପଲୋଡ କରୁଥାଏ। ଫେର୍ ହଉ, ବାପା କହିଛନ୍, ମୋବାଇଲ ଦେଇଛନ୍ ବୋଲିକରି ଅପଲୋଡଟା କରିଦେସି। ଦେଖସି ଯେ ଆହୁରି ତାର୍ ଭିଡିଓ ମାନକୁ ଯେତେ ବି ସେୟାର, ଲାଇକ୍, କମେଣ୍ଟସ ହେଇଥିସି, ତାନୁ ଅଧିକା ଇଟା ଭ୍ୟୁ ଯାଏସି। ଆଉ ଲୋକ୍ ବି ବହୁତ ପସନ୍ଦ କରୁଥିସନ୍। ସେତ୍କି ବେଲକେ ବାପା କହେସନ୍, "ଦେଖଲୁ ତ, ପାରମ୍ପରିକ ଜିନିଷକେ ଲୋକ୍ ପସନ୍ଦ କରସନ୍ ବୋ, ନିଜେ ପଛେ ନାଇଁ ମାନନ୍, କିନ୍ତୁ ଲୋକ୍ ସବୁକେ ପସନ୍ଦ କରସନ୍। ତମେ ଆଜକାଲିଆ ପିଲା, କାଣା ବୁଝବ ବୋ? ଯାଣା ଟିକେ କହେଲେ ଅଲଗା ପ୍ରକାର ଭାବୁଥିସ। ଆଉ ତ ଲେଟ୍‌ରେ ଶୁଇବ, ଲେଟ୍‌ରେ ଉଠବ ଆଉ। ବିକାଶ କାଣା ଭାବଲା ଯେ କିଏ ଜାନେ। ଆର ଦିନେ ସକାଲୁ ସକାଲୁ ତାର୍ ବାପାକେ ଉଠେଇ କରି କହେସି, "ବାପା, ଚାଲ ଗାଧି ଯିମା।" ହେଁ? ବାପା ମା ଶୁନିକରି ଖୁସ୍ ହେଇଯାଏସନ୍। ଆର୍ ଭାବସନ୍, ଆମର୍ ଏତେ ବର୍ଷର୍ କାର୍ତ୍ତିକ ବୁଡ଼ା କାମ୍ ଦେଲା। ଆଉ ବିକାଶ ବି ଘାଏ ଘାଏ ଏନ୍ତା ମୋବାଇଲକେ ବ୍ୟବହାର କରସି। ଆମର୍ ପରମ୍ପରା ବୋଲିକରି ସଂସ୍କୃତି ପେଜ୍‌ଟେ ଗୁଟେ କରିଦେଇଛେ, ଆର୍ ସେଥି ନାଇକେଁ କାଣା କରବା, କଲା ସଂସ୍କୃତି, ଲୋକ୍ କଥା, ଖାନ୍ ପାନ୍, ପିନ୍ଧନ୍ ଉଢ଼ନ୍, ଏନ୍ତା କେତେ ଜିନିଷ୍ ଆମର୍ ଯେନ୍ତା କି ଲୋକ୍ କଥା ଅଛେ, ସବୁ ସେ ଜିନିଷ୍‌କେ ପୋଷ୍ଟ କରସି। ଲୋକ୍ ବି ଦେଖିକରି ପୋଷ୍ଟ କରସନ୍, ଲୋକ୍ ବି ଦେଖିକରି ସେୟାର କରସନ୍, ସେମାନେ ବି ତାକର୍ ନିଜର୍ ନିଜର୍ ପୋଷ୍ଟ କରସନ୍। ଯା ହଉ, ନିଜର୍ ସାଙ୍ଗେ ସାଙ୍ଗେ ଆମର୍ କଲା ସଂସ୍କୃତିର ପ୍ରଚାର ପ୍ରସାର ହଉଛେ ଦେଖିକରି ନିଜେ ବି ବହୁତ ଖୁସ୍ ହେସି। କିନ୍ତୁ କାର୍ତ୍ତିକ ବୁଡ଼ାକେ ସବୁବେଲେ ସୁର୍ ରଖୁଥିସି।